ହ୍ୟାଲୋ ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନକର୍ ସାଙ୍ଗେ ମୁଇଁ ଚା କେନ୍ତା ବନାସି ସେଇଟା ସେୟାର କରୁଛେଁ। ତ ଚା କାହାକେ ଭଲ୍ ନି ଲାଗେ ସାଙ୍ଗମାନେ? ସମସ୍ତଙ୍କେ ଭଲ୍ ଲାଗ୍ସି। ତ ଚାଲ, ବନାବାର୍ ଆରମ୍ଭ କର୍ମା। ତ ମୁଇଁ ଗ୍ୟାସ୍ ନେ ଗୁଟେ ପ୍ୟାନ୍ ବସେଇକିରି ସେଥି ପାଏନ୍ ଗରମ୍ କରି ପକାଲି। ସେଥି ମୁଇଁ ଚାମୁଚେ କେତେ ଚା ପାତି ପକାଲି, ଦୁଇ ଚାରଟା ଲବଙ୍ଗ ପକାଲି, ତାର୍ ପରେ ଦୁଇଟା ଇଲାଇଚି ପକାଲି। କାଏଁଥିର୍ ଲାଗି ପକାଲି କି ଇଟା ପକାଲେ ଚାର ଫ୍ଲେଭର ବହୁତ ହି ଭଲ୍ ଲାଗ୍ସି ଆଉ ପିଇବାର୍ ଲାଗି ବି ବହୁତ ଭଲ୍ ଲାଗ୍ସି। ତାର୍ ପରେ ମୁଇଁ ଅମୁଲ ଗୁଲିକିରି ପକେଇଦେଲି। ଯଦି ଅମୁଲ ନିନ ବେଲେ ଆପଣମାନେ କ୍ଷୀର ପକେଇ ପାରବେ। ତ ଇଟା ପୁରା ମସ୍ତ କରି ହେଇଗଲା ବେଲେ ମୁଇଁ ସେଥି ମୁଇଁ ଟିକେ ଟେଷ୍ଟ ଅନୁସାରେ ଚିନି ପକେଇଦେଲି, ଯେତ୍କି ମତେ ମିଠା ଦରକାର ଥିଲା। ତାକେ ମୁଇଁ 5 ମିନିଟ୍ ଲାଗି, କିଛି ସମୟ ଲାଗି ଫୁଟବାର୍ ଦେବି ଲୋ ମିଡ଼ିୟମ୍ ଫ୍ଲେମ୍ ନେ। ଭଲସେ ଫୁଟିଗଲା ବେଲେ ଇଟା ଦେଖିପାରୁଥିବେ, ମୋର୍ ଚା ପୁରା ରେଡ଼ି ହେଇଗଲା। ଆଉ ଇ ଚା ପିଇବାର୍ ଲାଗି ସାଙ୍ଗମାନେ ବହୁତ ଭଲ୍ ଲାଗ୍ସି। ସକାଲେ ହଉ କି ସନ୍ଧ୍ୟା ବେଲେ ହଉ କି ଥଣ୍ଡା ହଉ, ଗରମ ହଉ, ଚା ତ ସମସ୍ତଙ୍କେ ପିଇବାର୍ ଲାଗି ଭଲ୍ ଲାଗ୍ସି ନା ସାଙ୍ଗମାନେ? ତ ଆପଣମାନକେ ମୋର୍ ଇ ରେସିପିଟା କେନ୍ତା ଲାଗଲା ସାଙ୍ଗମାନେ, ନିହାତି ବତାବେ। ଭଲ୍ ଲାଗଲେ ଗୁଟେ ଲାଇକ୍ କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍।